ବୁମ୍ ଦେଖାବାଟା। ଟିକେ ପରିଚୟ ଦେବ, କାଁ ଲାଗିছে? ସମସ୍ତଙ୍କୁ ରାଧେ ରାଧେ, ମୁଁ ଶ୍ରୀ କର। କାଣା କହିବେ, ଗୁଟେ କୀର୍ତ୍ତନ ପାର୍ଟିକେ ନେଇକରି ଗୁଟେ ମତାନ୍ତର, ବାଦ ବିବାଦ ଗୁଟେ ସୋସିଆଲ ମିଡିଆରେ ଭାଇରାଲ ହଉଥିଲା, ଯେନ୍ଥିର୍ ଲାଗି ଚର୍ଚ୍ଚା ହଉଥିଲା କି କିଛି ଜାତିଆଣ ଭାବ କଥା କହୁନ୍, କିଛି ତିଶ୍ରୀ କରକେ ନାଇଁ ମିଶଉନ୍, ଏନ୍ତା ଗୁଟେ ଚର୍ଚ୍ଚାଟି ଜୋର ଲାଗି ରହିଥିଲା। ଆପଣ ଥାନାକେ ବି ଆଗରୁ ବି ଆସିଥିଲେ, ଆଜି ଆସିଥିଲେ, ଉଭୟଙ୍କର ଭିତରେ କାଣା ଆଲୋଚନା କଲେ, ଆପଣ କାଣା ମତ ରଖିବେ? ନାଇଁ, ଆମର୍ ମିଟିଂନୁ ଯେନ୍ଟା ବି ହେଇଥିଲା, ଆମର୍ ସଭାପତି ଜାଣା ବି କହିଥିଲେ, ସବୁ ରାୟ ହେଇଥିଲା, ଯେନ୍ଟା କି ମତେ ବେନ୍ କରାଦିଆଯାଇଛେ, ସେଟା ବି କୁହାହେଇଥିଲା। ସମସ୍ତ ଦର୍ଶକ ବି ଜାନଲେ ଯେ ମତେ ବେନ୍ କରାହେଇଥିଲା ବୋଲି। ତ ଆମେ ଆପସରେ ଆଇନ ଅନୁଯାୟୀ ଆମେ ଆପସରେ ବୁଝାମଣା ହେଇକରି ସଭାପତି ଆଜ୍ଞାଙ୍କଠୁ ଆମେ ସମସ୍ତେ ମିଶି ବି ଗଲୁନ। ଆଉ ସବୁ ଆମର୍ ଦୁଇ ମାନେ ସପକ୍ଷରୁ ସବୁ ଠିକ୍ ହେଲା। ଆମେ ଆପସରେ ଆମେ ବୁଝାବୁଝି ହେଇକି ସବୁ ସଲ୍ଭ ହେଇଗଲା। ଏନ୍ତା ବି କିଛି ସୋସିଆଲ ମିଡିଆରେ ଚର୍ଚ୍ଚା ହଉଥିଲା କି ଇତିଶ୍ରୀ କର ଥାନାକେ ଆସିଲେ, ତାଙ୍କର ନାଁରେ କେସ୍ ଦେଲେ, ଏ ସବୁ ଜିନିଷକେ କେନ୍ତା ଆପଣ କାଣା? ନାଇଁ, ମାନେ ସେ ଜାଗାରେ ମାନେ ଟିକେ ସମସ୍ତେ ରାଗରେ ବି ଥିଲେ। ସେମାନେ ମୋନୁ ଯେହେତୁ ବଡ଼ ଆନ୍, ସେମାନେ ବି ରାଗରେ କିଛି ମତେ ମାନେ କିଛି କଥା କହିଲେ, ମୁଇଁ ବି ତାଙ୍କନୁ ଛୁଆ ହେଇକରି ମୁଇଁ ବି କିଛି ରାଗରେ ତାଙ୍କୁ ମାନେ କହିଦେଇଛେ। ତ ସେ ସବୁ ବୁଝାମଣା ହେଇକରି ସବୁ ସଲ୍ଭ ହେଲା। ସମସ୍ତେ କଳାକାର ଜାତି ଏକ ହେ? ଏକ ହେ, ସମସ୍ତେ ସମାନ ଆନ୍, ସମସ୍ତେ ମିଶିକରି ଯେନ୍ତା ରହମା ହେନ୍ତା ଆଗକେ ଚାଲମା। ବୋଲେ କିଛି ଇହାଦେ ସମସ୍ତେ ମିଳିମିଶି କାମ କରିବେ? ହଁ, ସମସ୍ତେ ମିଳିମିଶି କରିବେ। ସମସ୍ତଙ୍କୁ ରାଧେ ରାଧେ। ମୁଁ ହେଉଛି ଆମର ପଶ୍ଚିମ ଓଡ଼ିଶା ମହିଳା ସଂଗଠନ ସଂଘର ସଭାପତି ଦେବକୀ ସାହୁ। କାଣା ହେଇଥିଲା, ଗୁଟେ ଆପଣ ସଂକୀର୍ତ୍ତନ ମହାସଭା ଗୁଟେ କରିଥିଲେ। ଆଜ୍ଞା। ସେନ ଇତିଶ୍ରୀ କରକେ ବ୍ୟାନ୍ କରାଯିବା, ଜାତିଆଣ ଭାବେ ଏନ୍ତା ଗୁଟେ ଚର୍ଚ୍ଚା ହେଲା, ଆପଣଙ୍କର ମିଟିଂରେ ଅସନ୍ତୋଷ ବି ଦେଖାଗଲା। ଆଜ୍ଞା। ଆପଣଙ୍କର ଭିତରେ ଆଜି ବୁଝାମଣା ହେଲା, ଥାନାକେ ଆସିଲେ, କାଣା? ଆଜ୍ଞା, ଦେଖୁନ୍, ଆମର ଏଇଟା ଗୋଟେ ସମ୍ମିଳନୀ ଥିଲା। ସମ୍ମିଳନୀଟା ମହାସମ୍ମିଳନୀ ଗୋଟେ, ମାନେ ସମସ୍ତଙ୍କର ଗୋଟେ ଏକତା ନେଇକରି ଆମେ ଗୋଟେ ମନୋଭାବକେ ରଖିକରି ଗୋଟେ କୀର୍ତ୍ତନ ଜଗତକେ ଆଗକେ ନେବାର ଗୋଟେ ଆମର ଗୋଟେ ଯୋଜନାଟେ ଥିଲା। ଆଉ ଦୁଇ ଚାରିଟା ଆମର ନିୟମ ମାନେ ବି ସେନ ଲେଖା ହେଇସି ଥିଲାନ। ତାପରେ ଇତିଶ୍ରୀ ଭଉଣୀ ପଛେ ପହଞ୍ଚିଲେ ଆଉ ସେ ତାଙ୍କର ବିଷୟ ଟିକେ ଚର୍ଚ୍ଚା ହେଲା। ମାନେ ଭାଇ ଭାଇ ଭିତରେ ବି ତ କିଛି ଗୋଟେ କେତେବେଲେ ଝଗଡ଼ା ବି ହେଇଯାଏସି, ସେନ୍ତା ଗୋଟେ ଝଗଡ଼ା ଟାଇପ୍ର ହେଇଯାଇଥିଲା। ଆଉ ସେ ଜିନିଷ୍କେ ଯେହେତୁ ବଡ଼ ଭଉଣୀ ମାନେ ଥିଲେ, ଦୁଇ ପଦ ଗାଲି ଦେବାର ବି ତାଙ୍କର ବି ଅଧିକାର ଥିଲା। ସେ ଜିନିଷ୍କେ ସାନ ଭଉଣୀ ହିସାବରେ ଆପଣ ବି ଯଦି ସେ ଜାଗାରେ ରାଗ ନାଇଁ ଥିଲେ କିଛି ତ ନାଇଁ ଥିଲା। ତାପରେ ସେ ବି ଟିକେ ରାଗ ହେଇଗଲେ ସେ ଜାଗାରେ, ତ ମାନେ ଆଇନ ତକ୍ କଥାଟା ପଳେଇଗଲା, ଆଇନ ତକ୍ ନାଇଁ ଆସବାର ଥିଲା। ବୋଲେ ଆଗାମୀ ଦିନରେ କାଣା ଆପଣ ସେମାନେ ମିଶିକିରି ଆଜି ନାଇଁ, ଆଜିକା ଆମେ ଯେନ୍ ଜାଗାରେ ଉପସ୍ଥିତ ଥିଲୁ, ସମସ୍ତେ ଯାହା ବି ଥିଲୁ, ତ ଗୋଟେ ସମାଲୋଚନା କରାହେଲା କି ସେ ବି ତାଙ୍କର ଭୁଲକେ ମାନଲେ, ମୋର୍ ଥାନାକେ ଆସବାର, ମାନେ ଆଇନକେ ଆସବାର ଠିକ୍ ନାଇଁ ହେଲା। ମୁଇଁ ବି ଆପଣମାନେ ବଡ଼ ଭଉଣୀମାନେ ଥିଲେ, ଆଉ ତୁମରମାନଙ୍କର କଥାକେ ମାନିକରି ମୁଇଁ ଚଲବାର ଥିଲା। ରାଗରେ ଥିଲ, କିଛି କଥା ନାଇଁ କହିଦେଲ, ମୁଇଁ ବି ଛୋଟ ଭଉଣୀ ହିସାବେ ମାନବାର ଥିଲା ବୋଲି ସେ ବି କହିଲେ। ଆଉ ଦୁଇ ଜଣଙ୍କର ମତାନ୍ତରକେ ନେଇକରି ମାନେ ଗୋଟେ ବୁଝାମଣା ହେଲା, ସମାଧାନଟେ ହେଲା। ଇହାଦେ ସମସ୍ତେ ମିଳିମିଶି କାମ କରିବେ? ମିଳିମିଶି କାମ କରିବେ ବୋଲେ ଦେଖୁନ୍ ଆଜ୍ଞା, ପର୍ସନାଲ ତ କାହାକେ ଆମେ କହି ନାଇଁ ପାରୁଁ, ଆର୍ ତାଙ୍କର ସାଙ୍ଗେ ଯାଅ ବୋଲିକି। ଆର୍ ଯିଏ ଯିବାର୍ ଲାଗି ଚାହେବା ତାହାକେ ଆମେ ମନା ବି କରି ନାଇଁ ପାରୁଁ, ଏଇଟା ବି ଆମର ମାନେ ଅଧିକାର ନାଇନ ମନା କରବାରଟା। ଆଉ ଆଗରୁ ବି କୁହା ହେଇଥିଲା ଯେ ବ୍ୟାନ୍ କରାହେଇଛି ବୋଲି, ଇତିଶ୍ରୀ ଭଉଣୀ ଯେନ୍ କହିଲେ, ବ୍ୟାନ୍ କରାହେଇଛି ବୋଲି କେତେବେଲେ କୁହା ନାଇଁ ଆଜ୍ଞା। ଯେନ୍ କଥା କି କୁହା ହେଇଥିଲା ସେଟା ସୋସିଆଲ ମିଡିଆରେ ନାଇଁ ଛାଡ଼ି, ଯେନ୍ଟା କୁହା ନାଇଁ ସେଟା ଗୁଟେ ହିସାବେ ଛଡ଼ା ହେଇଥିଲା। କେତେବେଲେ ବି ତାହାକୁ ବ୍ୟାନ୍ କରାହେଇଛି ବୋଲି କୁହା ନାଇଁ। ସେ କୀର୍ତ୍ତନ କରିପାରବେ, କିନ୍ତୁ ତାଙ୍କର ସାଙ୍ଗେ ଯିଏ ଚାହେବା କରବା, ଯିଏ ନାଇଁ ଚାହେବା ତାଙ୍କର ସହିତ କର ବୋଲି ଆମେ କହି ନାଇଁ ପାରୁ। ସେଟା କୁହା ହେଇଥିଲା, ବାକି ସେଟା ବାକି ନାଇଁ କୁହା ହେଇଛି ବ୍ୟାନ୍ କରାହେଇଛି ବୋଲି।